ହାଏ ଫ୍ରେଣ୍ଡସ୍, ଜୁହାର, ଗୁଡ୍ ଇଭିନିଂ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ଭଲ୍ ଥିବେ। ଆଉ ମତେ ତ ଜର୍ ହେଇଗଲା, ଏଇଟା କାଲି ଠାନୁ ଭଲ୍ ଲାଗୁଛେ। ଲାଗି ଟିକେ ଭିଡିଓ ଟିକେ ବନେଇ ଦେସି କହିଲି। ଆଉ ଏଇଟା କପଡ଼ା ଲତା ଟିକେ କାଚିଥିଲି, ବେଡସିଟ୍ ଆଉ ତକିଆ କଭର କରା। ଆଉ ଚାଲୁନ୍ ଲଗାସି ମୁଇଁ। ଏଟା ବେଡସିଟ୍‌କେ ଦସନେ ସାରିକିରି ସାଇଡ୍ ସାଇଡ୍ ମାନକେ ମୁଡ଼ି ଦଉଛେଁ। ଆଉ ବେଡ୍‌ଟା ବି ଡଷ୍ଟ ହେଇଥିଲା, ପୁଛିଛେଁ, ଖାଲି ବେଡ୍‌କେ ପୁଛିଛେଁ, ଆଉ ପୁରା ନୁହେଁ ପୁଛେ ମୁଇଁ କିଛି। ଆଉ ଟାଇମ୍ ଦେଖିକିରି ପୁଛବି। ମା ବି ମକରା ଜାଲା ଝାଡ଼ି ଦେଇଥିଲେ, ଫିର୍ ବି ହେଇଯାଇଛେ। ଏଟା ମଙ୍ଗଳବାର ଦିନ ସକାଲର୍ ଭିଡିଓ ଏ। ଆଜ୍ ବଜାର୍ ଏ, ଆଉ ବଜାର୍‌କେ ନେବେ, ହେଥିର୍ ଲାଗି ଏଟା ଘିଚୁଛୁଁ ଧନିଆ, ଆଉ ଏଟା ଦୁଇ ଚପା ମା ଘିଚି ସାରଲେନ, ଏଟା ମୁଇଁ ଘିଚୁଛେଁ। ଚାହା ପିଇକିରି ଆସବାର୍‌କେ ଦୁଇ ଚପା ଘିଚି ସାରିଥିଲେନ ତାପନେ। ଆଉ ମୁଇଁ କହୁଛେଁ, ମୁଇଁ ଘିଚି ଦଉଛେଁ ଖାଲି, ଆଉ ତମେ ବିଡ଼ା ବାନ୍ଧବ ନ କହୁଛେଁ, ବୋଇଲେ ହଁ କହୁଛନ୍। ଆଉ ବାହାର୍‌କେ ଲେଟ୍ ହେଇଯିବାନି, ନାଇଁ ତ ଲେଟ୍ ହେଇଗଲେ ପୁରା ମତେ 12-1 ହେଇଯିସି, ହେଥିର୍ ଲାଗି। ଆଉ ଏତ୍କି ସବୁ ଘିଚବାର୍ ଏ ଧନିଆ, ଆଜକା ସବୁ ଘିଚବାର୍ ଏ। ଆଉ ଇଟା ଭାଜି ଶାଗ୍ ବୁନିଛୁଁ, ଦୁଇ ପତର୍ ଲେଖା ହେଲାନ। ଇଟା ଖାଇବାର୍ ଲାଗି ଭାଜି ଶାଗ୍‌ଟା ଦେଇଛୁଁ। ଆଉ ଇଟା ଧନିଆଟା ଆନିକି ଦେଇଛୁଁ। ଧନିଆଟା ବିକବାର୍ ଲାଗି ବି ଆଏ, ଖାଇବାର୍ ଲାଗି ବି ଆଏ। ଦୁଇ ପତର୍ ଚାର୍ ପତର୍ ହେଲାନ। ଇଟା ଧନିଆ ଘିଚି ସାରିକିରି ଇଟା ବାପା ଝୁନଗା ତୁଲୁଥିଲେ ବେଲେ ତାକର୍ ସାଙ୍ଗେ ଝୁନଗା ଯୁଡେ ତୁଲି ଲାଗୁଛେଁ। ଆଉ ଇଟା ସେ ଗୁଦାଲୁ ବାଲା ଝୁନଗା ଏ, ମଞ୍ଜି ବାଲା ଝୁନଗା ନୁହେଁ। ମଞ୍ଜି ଛୋଟ୍‌ଟେ ଥିସି, ବାକି ଗୁଦାଲ ବେଶୀ ଥିସି। ଆଉ ଏଟା ଇ ଝୁନଗାଟା ନୂଆଖାଇର ଅଗାଡ଼ି ଯୁଗାଲେ ଦଶହରାରେ ବାହାରସି, ବାକି ପାଏନ୍ ବର୍ଷଲା ବେଲେ ଜଗେଇ ନି ପାରଲୁଁ। ନୂଆଖାଇ ସରଲା, ଅଏନ୍ ଦିନ ଗଲା ଆଉ ଯୁଗାଲୁଁ, ଏଟା ମଙ୍ଗସିରେ ବାହାରୁଛେ। ଆଉ ମୁଇଁ ଭିଡିଓକେ ଏନେ ଏଣ୍ଡ କରବି। ଭିଡିଓକେ ଭଲ୍ ଲାଗଲେ ଲାଇକ୍ କରବେ, ଆଉ ଚ୍ୟାନେଲ୍‌ରେ କେହି ବି ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ କରବେ।